ଗୁଡ୍ ମର୍ଣ୍ଣିଂ, ଜୁହାର, ବିଷ୍ଣୁପ୍ରିୟା ଫ୍ୟାମିଲି ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ତ ଇଟା ଦେଖୁନ୍, ଗୋଲୁ ଆଗୁ ଆଗୁ ପଲେଇ ଯାଉଛେ। ଆଜି ଯିମା ଆମର୍ ଗାଁ ମନ୍ଦିର୍ ବୁଲି, ଆଜି ତ ସୋମବାର ଏ। ତ ଚାଲୁନ୍ ଫ୍ରେଣ୍ଡ ମାନେ, ଆଜି ଆମେ ଆମର୍ ଗାଁ ମନ୍ଦିର୍ ବୁଲି ଯିମା। ଦେଖୁନ୍, ଇଟା ଇଆଡ଼େ ଜେନା ବାବୁ ଆର୍ ବାବୁ କରି ରେଡ଼ି ହେଲେନ। ଚାଲୁନ୍ ଯିମା। ଦେଖୁନ୍, ଇଟା ଆମେ ମନ୍ଦିର୍‌କେ ପହଞ୍ଚି ଆସ୍ଲୁଁ। ଆଉ ଇଟା ଆମେ ଇନୁ ଗରିଆ ନେଇକିରି ଫେର୍ ଆମେ ଯିମା ପାଏନ୍ ଆନି। ଆପଣମାନେ ତ ଜାନିଛନ୍, ସୋମବାର ଦିନେ, ଶ୍ରାବଣ ମାସର୍ ସୋମବାର ଦିନେ ମେନ୍ କରି ଆମେ ଲିଙ୍ଗ ଉପରେ କି ଶିବ ମନ୍ଦିରେ ଆମେ ପାଏନ୍ ଢାଲବାର୍ ଲାଗି ଆଏସୁଁ। ତ ଆମେ ଇନୁ ଗରିଆ ନେଇକିରି ଯିମା ବନ୍ଧକେ ପାଏନ୍ ଆନି। ଦେଖୁନ୍, ଇଟା ମୁଇଁ ଗରିଆ ଆନି ପକଉଛେଁ। ଗୋଲୁ ବି ମୋର୍ ପାଖେ ଅଛେ, ଦେଖୁନ୍, ଖାଲି ସେ ବନ୍ଧର ମୁଡ଼େ ଅଛେ ନ। ଦେଖୁନ୍, ଇଟା ମନ୍ଦିର୍ ଭିତରେ। ତ ଚାଲୁନ୍, ଘଣ୍ଟି ବି ଟିକେ ଦେଖିଦଉନ୍। ଇଟା ବାହାରକେ ଯିମା, ଚାଲୁନ୍। ବାହାରେ ଫେର୍ ଆମେ ସେ ବାଟେ ବାଟେ ନି ଥିସନ୍ କେଁ, କାଣା କି ମହାକାଲ, ହେ ମହାପୁରୁ କି ଦେବତା ଯିବା ଦେଖମା। ଦେଖୁନ୍, ତ ଇଟା ସେ ମହାକାଲ ଦେଖୁନ୍, ଦର୍ଶନ କରିଦଉନ୍, ଫେର୍ ଆମେ ବନ୍ଧକେ ଯାଉଁ, ପାଏନ୍ ଆନମା। ଦେଖୁନ୍, ଇଟା ବଡ଼୍ ବଡ଼୍ ପୁରା ଉଞ୍ଚା ଉଞ୍ଚା ହେଇଥିଲା ପାଉଚ୍ ମାନେ। ତଲକେ ଉତରୁଛୁଁ। ଦେଖୁନ୍, କେଡ଼େ ସୁନ୍ଦର ଦିଶୁଛେ ପାଏନ୍। ସେ ପାଏନ୍‌କେ ଦେଖିକରି ତ ପୁରା ମତେ କେନ୍ତା ଲାଗିଗଲା। ଆଜି ଫେର୍ ଖରା ବି ବହୁତ ହଉଥିଲା, ଗାଧି ପକା ଲେଖା ଲାଗୁଥାଏ। ପାଏନ୍ ପୁରା ଝଲଝଲେଇ ଯାଉଛେ, ଦେଖୁନ୍ ନ। ଏଟା ପାଏନ୍ ବି ବୁଡ଼େଇକିରି ଏଟା ଆନି ପକାମୁ। ଗୋଲୁ ତ ମାଛ୍ ଅଛେ କାଁ ବୋଲି ପଚରୁଥାଏ। ଆର୍ ତଲକେ ଉତରି ଦେବାର୍ ମୁଡ୍ କରୁଥାଏ, ତଲେ କାଦୁଅ ଅଛେ ବେଲାକେ ଫେର୍ ନି ଉତରିଲା, ଠିଆ ହେଇକିରି ଦେଖୁଥାଏ। ଦେଖୁନ୍, ଏଟା ପାଏନ୍ ଧରିକିରି ତ ଆସ୍ଲୁଁ। ଛୋଟ୍ ଗରିଆ ହେଲେ କାଁ କରବେ, ସିଢ଼ି ଚଢ଼ବାର୍ ମହା ମୁସ୍କିଲ୍ ହେଇଗଲା ମତେ, ଯେହେତୁ ମୁଇଁ ମୁଟାଟା ଟିକେ, ମୁଟା ଲୋକକେ ତ ପୁରା ମହା ମୁସ୍କିଲ୍ କଥା ଏଇଟା, ପାଉଚ୍ ଚଢ଼ବାର୍ ଉତରିବାର୍। ଦେଖୁନ୍, ଚଢ଼ି ଗଲୁଁ, ଗୋଲୁ ବି ହାତ୍ ଥାପି ଥାପିକିରି ଚଢ଼ଲା, ଆପଣମାନେ ଦେଖିଲେ ତ। ଏଇଟା ମନ୍ଦିର୍ ଭିତରକେ ଯାଉଁ। ମନ୍ଦିରେ ତ ପହେଲା ଶୁଣ୍ ବାବା ଠାନେ ଏକା ପୂଜା କରସନ୍। ଏଟା ଶୁଣ୍ ବାବା ଠାନେ ବି ପୂଜା କରିଦେଇକିରି ଆମେ ପାଏନ୍ ଧରିକିରି ଫେର୍ ମନ୍ଦିର୍ ଭିତରେ ପୂଜା କର୍ମା, ପାଏନ୍ ଢାଲ୍ମା ତାର୍ ମାନେ। ଦେଖୁନ୍, ଶୁଣ୍ ବାବା ଦର୍ଶନ କରିଦଉନ୍ ଆପଣମାନେ ବି। ଏଟା ଗୋଲୁ ବି ଫୁଲ୍ ଚାଙ୍ଗରି ଧରିକିରି ଠିଆ ହେଇଛେ ମୋର୍ ପାଖେ। ହଁ, ଲକଡାଉନର ଲାଗି କମ୍ ଲୋକ୍ ଆସୁଥିଲେ, ହେଥିର୍ ଲାଗି ଛିନା ହେଇଛେ। ସମସ୍ତଙ୍କର୍ ନାଁରେ ବି ପାଏନ୍ ରୁକି ଦଉଥିଲେ, ଆର୍ ଭିଡ଼୍ ହେଇଥିଲେ ତ ଜାନିଛନ୍, ହରବରେ ହରବରେ ଗୁଟେ ନାଁ ଧରିକିରି ସପରିବାର ବୋଲିକିରି ପାଏନ୍ ରୁକି ଦେସନ୍। ଇନ ସବକର୍ ନାଁ ଥି ପାଏନ୍ ରୁକି ଦଉଥିଲେ କହେଲାକେ। ଆପଣମାନେ ବି ଶିବ ବାବାର ଦର୍ଶନ କରୁନ୍। ଇଟା ଶିବ ଦର୍ଶନ କରି ସାରଲା ପରେ ପରେ ଆମେ ଚଣ୍ଡୀ ମନ୍ଦିର୍‌କେ ବି ଇଟା ପୂଜା କରି ପଲେଇ ଆସ୍ଲୁଁ। ଦେଖୁନ୍, ଧୂପ ଆଉ ଦୀପ କରି ରେଡ଼ି କରିଦଉଛେଁ ମୁଇଁ, ଜଲେଇ ଦଉଛେଁ। ଆପଣମାନେ ବି ଚଣ୍ଡୀ ମା'କେ ଦର୍ଶନ କରୁନ୍। ଦେଖୁନ୍, ଏଟା ଗୋଲୁ ଖାଲି ଉପର୍ ତଲ୍ ଉପର୍ ତଲ୍ ହେଇଯାଉଥାଏ। ଜଲ୍ଦି ଜଲ୍ଦି କର ଗୋ ମା, ଆମେ ବାହାରକେ ଯିମା, ବନ୍ଧକେ ଟିକେ ଦେଖମା ବୋଲତେ। ଦେଖୁନ୍, ଫୁଲ୍ ଲଗେଇଦେଲି, ଏନ ସିନ୍ଦୁର ଟିକେ ବି ମା'କେ ଲଗେଇଦେମି। ଦେଖୁନ୍। ଜଲ୍ଦି କର, ମୁଡ଼ିଆ ମାର, ହେନ୍ତା ଖାଲି ବୋଲେନ ଗୋଲୁ, ଏଇଟା ପାଖେ ଥାଇକିରି। ଦେଖୁନ୍, ସିନ୍ଦୁର ଲଗେଇ ଦଉଛେଁ ଏଇଟା। ତାପରେ ଧୂପ ଦୀପ ବି ବୁଲେଇ ଦେମା ଟିକେ ମହାପୁରୁ ଠାନେ। ଦେଖୁନ୍। ତାପରେ ଏଇଟା ମୁଡ଼ିଆ ମୁଡ଼ି ମାରିକିରି ଆମେ ଦୁଇ ମା ପୁଅ ଫେର୍ ବାହାରିମୁ ବାହାରକେ। ମୁଇଁ ମୁଡ଼ିଆ ମାରଲାକେ ଗୋଲୁ ବି ଇଟା ଜଲ୍ଦି ମୁଡ଼ିଆ ମାରିକିରି ବାହାରି ପଡ଼ବା, ଦେଖିବେ ନ। ମୁଇଁ ଯେନ୍ତା ଯେନ୍ତା କରୁଛେଁ, ମତେ ଦେଖି ଦେଖି ସେ ବି ସେନ୍ତା ସେନ୍ତା କରୁଛେ। ଏଟା ହେ ଉପରକେ ବି ଚଢ଼ି ପକାବା, ଦେଖୁନ୍। ଏଟା ଆମେ ବାହାରକେ ଫେର୍ ପଲେଇ ଆଉଛୁଁ। ଯୋଉ ଇଟା ଚାରି ପାର୍ଶ୍ୱ ଦେବାଦେବୀ ବି ଟିକେ ଦର୍ଶନ କରିଦେମା। ଦେଖୁନ୍, ଇଟା ଗଣେଶ ବାବା, ଗଣେଶ ବାବାର ଦର୍ଶନ କରୁନ୍। ଇଟା ଇ ସାଇଡ୍‌ରେ ଇଟା କେଁ ମହାପୁରୁ ଅଛନ୍ ଯେ ମୁଇଁ ନି ଜାନି, ନାଁ ବି ନି ଲେଖା ହେଇ ଇନ। ଆଉ ଦେଖୁନ୍। ଆଉ ଇଆଡ଼େ ଇଟା ହନୁମାନ ଅଛନ୍। ଦେଖୁନ୍, ଆପଣମାନେ ବି ଦର୍ଶନ କରି ପକଉନ୍, ମନ୍ଦିର୍ ଯାଇ ପାରିଥିବେ, ନି ପାରିଥିବେ। ଦେଖୁନ୍। ତାପରେ ଫେର୍ ଇଟା ଆମେ ଫେର୍ ପଲାମା ଘରକେ। ଇଟା ଦେଖୁନ୍, ଆମର୍ ଗାଁର ବନ୍ଧ ସାଇଡ୍ ମନ୍ଦିର୍ ଭିଉ ଟିକେ ବି ଦେଖିଦଉନ୍ ଆପଣମାନେ। ପୁରା ବର୍ଷା ଦିନର ଲାଗି ସବୁଆଡ଼େ ଶାଗୁଆ। ପୁରା ଗଛ୍ ଖୁଟ୍ ବଢ଼ିକିରି ଅଛେ। ଖରା ଦିନେ ପୁରା ଇନ ଗରମ୍ ବି ବହୁତ୍ ଲାଗ୍ସି, ପାଏନ୍ ବି ଟିକେ ଶୁଖି ଯାଏସି। ପୁରା ନି ଶୁଖେ, ଟିକେ ଶୁଖ୍ସି ହେନ୍ତା। ଦେଖୁନ୍, ଏଇଟା ବାହାରିକିରି ପଲଉଛୁଁ ଯେ ଆଉ ଟିକେ ରହୁନ ଗୋ ମା, ଗାଧେଇକରି ଯିମା କେଁ ବୋଲୁଥାଏ ମତେ। ବେଲେ ଛୁଆମାନେ ଗାଧୁଥିଲେ କିନି ବନ୍ଧେ, ସେଥିର ଲାଗି। ଏଇଟା ଆମେ ପଲେଇ ଯାଉଛୁଁ, ତାର୍ ବାପା ଆଗ୍କେ ଗଲେନ। ଏଇଟା ଘରକେ ଆସ୍ଲା ପରେ କାଲି ତ ଗହମ ଶୁଖେଇଥିଲା, ସେ ଗହମ ଅଧା ଶୁଖିଥିଲା, ଆଜି ପୁରା ମସ୍ତ ଖରା ହଉଛେ, ଯେନ୍ତା ନି କହେସନ୍ କେଁ ବୁଆ, ଖରା ଦିନର୍ ଖରା ନି ପାରେ ବୋଲସନ୍, ହେନ୍ତା କଥା। କହି ଜାନ୍ଲି କି ନି କିଆନି, ନି କହି ଜାନିଥିମି ବେଲେ ସଂଶୋଧନ କରିଦେବେ ଆପଣମାନେ, ଆର୍ ମତେ କମେଣ୍ଟରେ ଲେଖିଦେବେ ଏନ୍ତା ବୋଲସନ୍ ବୋଲି। ଦେଖୁନ୍। ଏଇଟା ଆଜି ପୁରା ଶୁଖିଯିବା ଯେନ୍ତା ଖରା ହଉଛେ ଯେ, କିଏ କହିପାରେ ଫେର୍ କାଣା ହେବା, ବର୍ଷା ହେବା କି ଖରା ହେବା ଯେ। ବାକି ଯେନ୍ ଗରମ୍ ଲାଗୁଛେ ତ ବୁଆ, ମତେ ଏନ୍ତା ଢକ୍ ବିକଲ୍ ଲାଗିଯାଉଛେ ନି କହୁନ୍ ନ। ଆରୁ ଆମର୍ ପାଖେ ପାଖେ ସମସ୍ତଙ୍କୁ ତାର୍ ମାନେ ଏନ୍ତା ଗରମ୍‌ର ଲାଗି ଏକା ଜର୍ ତପ୍ ହେଇଯାଉଛେ। ଗୋଲୁ ଆର୍ ମୋର୍ ଦିହି ବି ହେନ୍ତା ଟିକେ ଟିକେ ଖରାପ୍ ଅଛେ। ଗୋଲୁକୁ ତ ପୁରା ଜର୍ ହେଇଯାଉଛେ। ଠିକ୍ ଅଛେ, ଏନ୍ତା ପତଲା ପତଲା କରି ଦେମା ଶୁଖେଇ ଆର୍ ଯେଉଁ ଝିମାନ ରାନ୍ଧମା। ଆଜି ତ ଆମର୍ ସିନେ ଉପାସ୍, ବାକି ଗୋଲୁ ଖାଏବା, ତାର୍ ଦିହି ଖରାପ୍ ଅଛେ, ମେଡ଼ିସିନ୍ ବି ଦେମି ତାହାକେ। ଚାଲୁନ୍ ଯିମା ରନ୍ଧା ଘରକେ, ରାନ୍ଧମି, ଗୋଲୁକେ ଖାଏବାର୍ ଲାଗି ଦେମି। ତ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଖିଚଡ଼ି ଭାତ ଆଉ ଆମ୍ବିଳ ଟିକେ କରିଛେଁ, ଦହି ଆମ୍ବିଳ। ଆଉ ଇଟା ଗୋଲୁର୍ ଦେହ ଟିକେ ଖରାପ୍ ଅଛେ, ଜର୍ ହେଇଯାଉଛେ ତାହାକେ। ନା ବେଟା? ତ ଝୁରମୁରେଇ ଯାଉଛେ ଇଟା ଦେଖୁନ୍ ତାହାକେ। ଠିକ୍ ଅଛେ, ମୁଇଁ ବାବୁକେ ଖୁଏଇ ଦେସି, ଫେର୍ ଭେଟ୍ ହେମା। ତ ଇଟା ଗୋଲୁ ମୋର୍ ସାଙ୍ଗେ ଖାଇକରି, ମେଡ଼ିସିନ୍ ଟିକେ ଖାଇକରି ଶୁଇଥିଲା। ତାର୍ ବାପା ମନ୍ଦିରରୁ ଆସ୍ଲେ ଆଉ ତାହାକେ ଚାଲ୍ ମନ୍ଦିରେ ଭୋଗ ଦଉଛନ୍, ଚାଲ୍ ଯିମା ବେଲାକେ ଗଲା। ଦେଖୁନ୍, ଇଟା ବସିଛେ ଖାଇ। ଆଉ ମନ୍ଦିରେ ବୋଲବମ୍ ପାର୍ଟି ସମସ୍ତେ ଇଟା କିଏ ଖାଇବାର୍ ଲାଗି ଦେଇଥିଲେ ଯେ ଯାଇଛନ୍। ଭାତ୍, ଡାଲି, ତରକାରୀ, ଖିରି ହେଇଥିଲା। ଗୋଲୁ ଆସ୍ଲା ଆର୍ କହୁଥାଏ। ଠିକ୍ ଅଛେ, ଆପଣମାନେ ଭିଡ଼ିଓ ଦେଖୁନ୍, ଭିଡ଼ିଓ କେନ୍ତା ଲାଗଲା ଯେ କହେବେ କମେଣ୍ଟ କରିକିରି। ଆଉ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ। ଭିଡ଼ିଓ ଦେଖିକି ଟିକେ ବି ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରିଦେବେ, ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର କରବେ। ଠିକ୍ ଅଛେ, ନୂଆ ଭିଡ଼ିଓ ସାଙ୍ଗେ ଭେଟ୍ ହେମା, ରହୁଛେ, ଟାଟା।